ଦଶରା ମାସେ, ହଁ, ଦଶରା ମାସେ ମୋର୍ ଶଲା ଫୋନ୍ କରିଥା ଯା। ହଁ, ଆଇବୁ ବେ ନାଇଁ? ଦଶରା ଦେଖମା ଏଥର, ମୋର୍ ଖର୍ଚ୍ଚା କହୁଥା। କାହିଁ ରେ, କାଁ ଖର୍ଚ୍ଚା କରବା? ଠକୁଥା। ହଁ, ଆଜକାଲ ଶଲା ଶାଲୀ ଭାବି ଠକସନ୍ କା, ଆଇବୁ ବେ ନାଇଁ ଖର୍ଚ୍ଚା କରବା। ଇ ଲୋକର୍ ନୁ ଖର୍ଚ୍ଚା କରାସନ୍, ହଁ। ତାପଲେ 50 ଖର୍ଚ୍ଚା କରଲେ ଇ ଲୋକର୍ 500 ଯିବା। ହେନ୍ତା ଦଶରା ମାସେ ଖର୍ଚ୍ଚା। ଶଲା ଭେନେଇ ନୁ ଘିଚବାରଟା ଦଶରା ମାସେ କାନ କମାଲ କରସନ୍, ହଁ। ଯେତେବେଲେ ତାକର୍ ଘରକେ ଯିବୁ, ନି କହ, ଚାଲ୍ ଭେନେଇ ଟିକେ ଯିମା ହେନ୍ତି କହେବେ, 50ଟା ଟଙ୍କା ପକେଟ୍ ଥି ହେନ୍ତା ଧରିଥିବେ। ଆ ଇ ଲୋକ୍ ନୁ ବିୟରଟେ ମଗାବେ ନି କହେବେ, ତାପରେ ମଗାବେ କହ, ମଗାବେ, ଆଉ 50 ଟଙ୍କା ଧରେଇ ଦେବେ, ଇ ଲୋକ୍ ବାକିଟା ଦେଉଥା ଲୋକ୍ ମେନ୍। ନି କହ, ଦଶରା ମାସେ ଖାଲି ଛିଲେଇ ହେବାରେ ଭେନେଇ ଗୁରା। ହଁ, ଗୁହାରେ। ଦଶରା ମାସ୍ ପଲେଇ ଆଇଲେ ଭେନେଇ ଗୁରାକେ, ଆଉ ଭାଇ ଗୁରାକେ ଗୁହାର ଚିନ୍ତା ରେ ନି କହ। ଖର୍ଚ୍ଚା ହେସି ନା, କୁନୁଆ ପାତି କେତେ ଆସନ୍, ଚିକେନ୍ କେତେବେଲେ ଆନବୁ, କେତେବେଲେ ମଟନ୍ ଆନବୁ, କେତେବେଲେ ବିୟର ଆନବୁ, କେତେବେଲେ କୁସରା ଆନବୁ, କେତେବେଲେ ସିଗାରେଟ୍ ଆନବୁ, କେତେବେଲେ ପୁଡ଼ିଆ ଆନବୁ, ନି କହ, ଯେ ଯେନ୍ଟା ଖାଇବା ଦେଇ ଲାଗ୍ସି ନା। କେନ୍ତା କରବୁ? ହେଥିଲାଗି ଦଶରା ମାସେ ଟିକେ କମେଇ କୁମା ରଖିଥିବାର କଥା ପକେଟ୍ ଥି, ହେଲେ କାଲ ଖର୍ଚ୍ଚା ଖର୍ଚ୍ଚା କରବୁ ଯେ। ନି କହ, ଏନ୍ତା କମେଡି ଦେଖବାର୍ ହେଲେ ଆମର୍ ୟୁଟ୍ୟୁବ୍ କେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ, ଆଉ ବେଲ୍ ବଟନ୍ କେ ଯେନ୍ତା ହେଲେ ଦେବେ। ଜୟ ମା ସମଲେଇ।